Welcome the Bensi Collection YouTube channel. ଆଜି ଦେଖାମି ଆପଣଙ୍କୁ ସମ୍ବଲପୁରୀ ଶାଢ଼ୀ ମାନେ ବହୁତ କମ୍ ପ୍ରାଇସରେ ଅଛେ, ସବ୍ ସିମ୍ପଲ ରଖା ହେଇଛେ ଏଟା। ଶାଢ଼ୀ ମାନେ ଦେଖବାର୍ ଲାଗି ପାଇ ପାରବେ। ବହୁତ ରେଟ୍ ମାନେ କମି ଯାଇଛେ ସବୁ ଶାଢ଼ୀର। ଯେତେ ବି ରେଟ୍ ମାନେ ଥିଲା, ଯେନ୍ଟା 7000, 7500 ଥିଲା, ସେ ଶାଢ଼ୀ ମାନେ 1000, 1500 ଟଙ୍କା, ସବୁ ଶାଢ଼ୀର ରେଟ୍ ମାନେ କମି ଯାଇଛେ। ଆସୁନ୍ ଦେଖମା, ଭିଡିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖମା, ସ୍କିପ୍ ନାଇଁ କରୁନ୍ ଭିଡିଓକେ। ଆମର ଚ୍ୟାନେଲକେ ଆପଣ ସବସ୍କ୍ରାଇବ୍ ନାଇଁ କରବାଲେ ସବସ୍କ୍ରାଇବ୍ କରି ନଉନ୍। ଦେଖୁନ୍, ଇ ଟାଇପର ଶାଢ଼ୀ ମାନେ ବହୁତ କମ୍ ପ୍ରାଇସରେ ପାଇବେ। ଡବଲ ଧଡ଼ି, ଟ୍ରିପଲ ଧଡ଼ି, ଆଠ ଧଡ଼ି ମାନେ ବି ବହୁତ କମ୍ ରେଟ୍ରେ ଆସବା। ଆମର ଭିଡିଓରେ ସବ୍ ପ୍ରାଇସ୍ ମାନେ ଲେଖା ହେଇଥିବା, ଦେଖବାର୍ ଲାଗି ପାଇ ପାରବେ। ଅଲ୍ ଓଭର ଇଣ୍ଡିଆର ହୋମ୍ ଡେଲିଭରି ହେବା, କ୍ୟାଶ ଅନ୍ ଡେଲିଭରି ନା ହୁଏ, ଆଗେ ପେମେଣ୍ଟ କରବା ପଡ଼ବା। ଆସୁନ୍ ଷ୍ଟାର୍ଟ କରମା ଭିଡିଓକେ। ଦେଖୁନ୍, ଏଇଟା ଅଛି ପଶାପାଲି ଡିଜାଇନ, ଏନ୍ତା ଆସବା। ଦେଖୁନ୍ ଡିଜାଇନଟା, ପ୍ରାଇସଟା ଏଟା ଡିସପ୍ଲେରେ ଲେଖା ହେଇଛେ, ଦେଖି ପାରବେ, ଡିସପ୍ଲେରେ ତାର ପ୍ରାଇସଟା ଦିଆ ହେଇଛେ। ଦେଖୁନ୍, ଏନ୍ତା ତାର ଆଁଚଲଟା ଆସବା, ଏଟା ବ୍ଲାଉଜ ପିସ୍ ବି ଆସିଯିବା ଏନ। ଦେଖୁନ୍, ଏନ୍ତା ହେବା ଡିଜାଇନ, ପଶାପାଲି ଡିଜାଇନରେ ପୁରା ଅରିଜିନାଲ ଶାଢ଼ୀ, ପିଓର ଶାଢ଼ୀ ଅଛି। ଶାଢ଼ୀ ମାନେ ପସନ୍ଦ ଆଉଛେ ବେଲେ ସ୍କ୍ରିନଶଟ ନେବେ ଆର୍ ପଠାବେ ଆମକୁ ଆମର ହ୍ୱାଟ୍ସଅପ୍ ନମ୍ବରରେ। ହ୍ୱାଟ୍ସଅପ୍ ନମ୍ବର ସାଇଡ୍ରେ ଦିଆ ହେଇଛେ, ନମ୍ବରରେ ପଠେଇ କରି ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଏଇଟା ବି ଶାଢ଼ୀ ଆସବା। ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛି ଶାଢ଼ୀ। ଦେଖୁନ୍, ପୁରା ଅରିଜିନାଲ ଶାଢ଼ୀ, 120ରେ 120 ଅଛି, ପୁରା ଅରିଜିନାଲ ଷ୍ଟାର ସପ୍ଟା ବାଲା ଅଛି। ବହୁତ କମ୍ ପ୍ରାଇସରେ ପାଇ ପାରବା। ଏତେ ପ୍ରାଇସରେ ପାଇବେ ଯେ କମ୍ ସେ କମ୍ ବି ଆପଣମାନେ ଏଇଟା 7000, 8000 ଶାଢ଼ୀ ବୋଲେ ଭାବୁଥିବେ, ହେଲେ 7000, 8000 ଶାଢ଼ୀ ନାଇଁ ସେ, ବହୁତ କମ୍ ପ୍ରାଇସ୍ ଆସବା। ଡିସପ୍ଲେରେ ଲେଖା ହେଇଛେ, ଦେଖୁନ୍, ରେଟ୍ଟା ଦେଖୁନ୍ କେତେ ଅଛି ଯେ। ଦେଖୁନ୍, ଏନ୍ତା ଆସବା, ତାର ବଡିର ଡିଜାଇନ ଏନ୍ତା ଆସବା, ଗ୍ରୀନ କଲରରେ ଆସବା। ଆଉ ଦେଖମା, ଏନ୍ତା ପଶାପାଲି ଡିଜାଇନରେ ଆଉଛେ। ଦେଖୁନ୍, ଏଇଟା ଆସୁନ୍, ଦେଖୁନ୍, ଡବଲ ଲହରୀ ମିଲନ ବାଲା ଅଛି, ଲହରୀ ମିଲନ ଶାଢ଼ୀ ବହୁତ କମ୍ ଆସବା, ବ୍ଲୁ କମ୍ବିନେସନରେ ଅଛି ଏଇଟା। ଏନ୍ତା ହେବା ଦେଖୁନ୍ ତାର ବଡିର ଡିଜାଇନ, ଏଇଟା ତାର ଆଁଚଲ ଆସବା ଏନ୍ତା। ଦେଖୁନ୍, ଶାଢ଼ୀ ଯଦି ପସନ୍ଦ ଆଉଛେ ବୋଲେ ସ୍କ୍ରିନଶଟ ନେଇ କରି ପଠାଉନ୍ ଆମର ହ୍ୱାଟ୍ସଅପ୍ ନମ୍ବରରେ, ଆଉ ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। କ୍ୟାଶ ଅନ୍ ଡେଲିଭରି ନା ହୁଏ, ଆଗେ ପେମେଣ୍ଟ କରବା ପଡ଼ବା, ଯେନ୍ ଶାଢ଼ୀ ବି ନେବାର୍ ଲାଗି ଚାହିଁବେ ବୋଲେ। ତ ଅରିଜିନାଲ ଶାଢ଼ୀ ମାନେ ଏକା ଦିଆ ହେବା ଆପଣମାନଙ୍କୁ, କିଛି ଡୁପ୍ଲିକେଟ୍ ନାଇଁ ଦିଆ ହୁଏ। ଦେଖୁନ୍, ଏଇଟା ଆସବା ଡିଜାଇନ, ବ୍ଲୁ କଲର କମ୍ବିନେସନ୍ ଅଛେ ପିଙ୍କ କଲରରେ, ଏନ୍ତା ହେବା ଦେଖୁନ୍ ଡିଜାଇନଟା। ଦେଖୁନ୍, ଏଇଟା ଅଛି ତାର ଡିଜାଇନ, ଲହରୀ ମିଲନ ବାଲା ଅଛେ, ସପ୍ଟା କାମ ହେଇଛେ ବଡିରେ, ତାର ଧଡ଼ିରେ, ଆଉ ଏନ୍ତା ଆସବା ତାର ଆଁଚଲଟା ଏଇଟା। ଅରିଜିନାଲ ଶାଢ଼ୀ ମାନେ ଅଛେ ପୁରା, 120ରେ 120 ଅଛେ। ପସନ୍ଦ ଆଉଛେ ବୋଲେ ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ରେଟ୍ ମାନେ ବହୁତ କମି ଯାଇଛେ ଶାଢ଼ୀ ମାନେ, ବହୁତ ରେଟ୍ କମିଛେ। ଏଇଟା ଦେଖୁନ୍, ଲହରୀ ମିଲନ ବାଲା ଅଛେ, ଏନ୍ତା ଆବା, ଅରେଞ୍ଜ ମେରୁନ୍ କମ୍ବିନେସନରେ ଆସବା ଏଇଟା। ଦେଖୁନ୍, ଏଇଟା ତାର ବଡି ଆସବା ଏନ୍ତା ଅରେଞ୍ଜ କଲରର ଲହରୀ ମିଲନ, ସିଙ୍ଗଲ ମିଲନ ବାଲା, ଡବଲ ଧଡ଼ି ମିଲନରେ ଅଛେ ଶାଢ଼ୀଟା। ଏଇଟା ବି 120ରେ ଅଛେ, ରେଟ୍ ବହୁତ କମ୍ ଆସବା। ଡିସପ୍ଲେରେ ତାର ରେଟ୍ ମାନେ ଲେଖା ହେଇଛେ, ଫିକ୍ସ ରେଟ୍ ମାନେ ଦେଖିପାରବେ ଆପଣମାନେ। ପ୍ରାଇସ୍ ମାନେ ଫିକ୍ସ ପ୍ରାଇସ୍ ଅଛେ। ଇହାଦେ ଅଫ୍ ସିଜନ୍ ଅଛେ, ସେଥିର୍ଲାଗି ବହୁତ ରେଟ୍ କମି ଯାଇଛେ ଶାଢ଼ୀ ମାନେ। ଦେଖୁନ୍, ଏଇଟା ଆସବା ଏନ୍ତା ଡିଜାଇନ, ବ୍ଲୁ କଲର କମ୍ବିନେସନରେ ଅଛେ, ତାର ବ୍ଲାକ୍ ବ୍ଲୁ ଅଛେ ଆଁଚଲଟା ଏଇଟା, ଏଇଟା ତାର ବଡି ଆସବା ଏନ୍ତା। ବ୍ଲାଉଜ ପିସ୍ ବି ଶାଢ଼ୀ ମାନେ ସବୁରେ ଆସବା, ବ୍ଲାଉଜ ପିସ୍ ସବୁ ଶାଢ଼ୀରେ ବ୍ଲାଉଜ ଆସବା। ଆଉ ଗୋଟେ ଦେଖମା ସପ୍ଟା ଡିଜାଇନ, ଏବେ ହେନ୍ତା ହେବା। ଦେଖୁନ୍, ଡବଲ ଧଡ଼ି କାମ ହେଇଛେ, ସପ୍ଟା କାମ ହେଇଛେ, ବାନ୍ଧର ଅଛେ ଶାଢ଼ୀ ମାନେ ଏଇଟା। ଦେଖୁନ୍, ଏନ୍ତା ହେବା ତାର ଆଁଚଲ ଏଇଟା ଅଛେ। ଦେଖୁନ୍, ପୁରା ଅରିଜିନାଲ ଶାଢ଼ୀ, ମାଛ ଧଡ଼ିରେ ହେଇଛେ କାମଟା। ଦେଖୁନ୍, ମାଛ ଧଡ଼ି ବାଲା ସପ୍ଟା କାମ, ଡବଲ ଧଡ଼ି ସବୁ ହେଇଛେ, ସବୁ ଡିଜାଇନ। ଆଉ ଗୋଟେ ଦେଖମା ପିଙ୍କ କଲରରେ। ଦେଖୁନ୍, ପିଙ୍କ କଲରରେ ଅଛେ ଏଇଟା, ରେଡ୍ କଲର ତାର ବର୍ଡରଟା ଆସବା, ଏନ୍ତା ଆସବା। ଦେଖୁନ୍, କୋଣାର୍କ ଡିଜାଇନରେ ଅଛେ ଏଇଟା, ଏନ୍ତା ହେବା ତାର ବଡିର, ତାର ଆଁଚଲଟା ଅଛେ ଏଇଟା। ଦେଖୁନ୍, ପସନ୍ଦ ଆଉଛେ ବୋଲେ ସ୍କ୍ରିନଶଟ ନେଇ କରି ପଠାଉନ୍ ଆମକୁ। ରେଟ୍ ମାନେ ବହୁତ କମ୍ ଅଛେ, ପ୍ରାଇସ୍ ମାନେ। ଇହାଦେ ଦରକାର ଅଛେ ବୋଲେ ଆପଣମାନେ ନେଇଯାଉନ୍ ଶାଢ଼ୀ ମାନେ। ଆଉ ଗୋଟେ ଆସବା ଏଇଟା ସପ୍ଟା ଡିଜାଇନ। ଦେଖୁନ୍, ଏଇଟା ବି ଅଛେ ସପ୍ଟା ବାଲା, ଏଇଟା ବି ଅଛେ ଏନ୍ତା। ଦେଖୁନ୍, ଏଇଟା ଅଛେ ଡିଜାଇନ। ଆଉ ଗୋଟେ ଦେଖମା, ଇହାଦେ ଦେଖମା ସପ୍ଟା ବାଲା, ଏଇଟା ବି ଅଛେ ଏନ୍ତା କାମ ଆସବା। ଏଇଟା ବି ବହୁତ ବଢ଼ିଆ ପ୍ରାଇସରେ ପାଇ ପାରବେ। ରେଟ୍ ମାନେ ସବ୍ ଡିସପ୍ଲେରେ ଦିଆ ହେଇଛେ, ଦେଖି ପାରବେ। ଫିକ୍ସ ପ୍ରାଇସଟା ଆସବା। ଡେଲିଭରି ଚାର୍ଜେସଟା ଫ୍ରି ଆସବା। ଅଲ୍ ଓଭର ଇଣ୍ଡିଆ ଡେଲିଭରି ଚାର୍ଜେସଟା ଫ୍ରି ହେବା। ଦେଖୁନ୍, ଇନ ବି ବ୍ଲାଉଜ ପିସ୍ ଏକା ଆସବା ସବୁରେ। ଯେତେ ଦେଖୁଛନ୍ ସବୁରେ ବ୍ଲାଉଜ ପିସ୍ ଆସବା। ଦେଖୁନ୍, ଏଇଟା ଆସବା ଡବଲ ଧଡ଼ି ବାଲା। ଡବଲ ଧଡ଼ି ରେଟ୍ ମାନେ ବହୁତ କମ୍ ଅଛେ ଇହାଦେ, ବହୁତ କମ୍ ରେଟ୍ ଅଛେ। ଦେଖୁନ୍, ଶାଢ଼ୀଟା ପିଙ୍କ କଲରରେ ଅଛେ, ବ୍ଲୁ କମ୍ବିନେସନ୍ ଅଛେ, ଏନ୍ତା ହେବା ତାର ବଡି ଆଁଚଲ। ଦେଖୁନ୍, ପସନ୍ଦ ଆଉଛେ, ସ୍କ୍ରିନଶଟ ନେଇକରି ପଠାଉନ୍, ଅର୍ଡର କରୁନ୍। ଅର୍ଡର କଲା ନାଇଁ ଡରୁନ୍। ଏଇଟା ଆସବା ଡିଜାଇନଟେ ଦେଖୁନ୍। ଡବଲ ଧଡ଼ିରେ ବହୁତ ଡିଜାଇନ ଦେଖାମି ଆପଣମାନଙ୍କୁ। ଭିଡିଓକେ ଆମେ ସ୍କିପ୍ ନାଇଁ କରୁନ୍, ଦେଖୁନ୍ ଭିଡିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍, ଆଉ ଅର୍ଡର କରୁନ୍, ଅର୍ଡର କରବା ଲାଗି ଯଦି ଚାହୁଁଛନ୍ ବେଲେ। ଦେଖୁନ୍, ଏନ୍ତା ହେବା। ଆଉ ଗୋଟେ ଆସବା ଡବଲ ଧଡ଼ି, ଏଇଟା ଆସବା ଡବଲ ଧଡ଼ି। ଦେଖୁନ୍, ପୁରା ପିଓର ଅରିଜିନାଲ ଶାଢ଼ୀ ମାନେ, ଡୁପ୍ଲିକେଟ୍ ଶାଢ଼ୀ କୌଣସିଟା ନାଇଁ ସେ, ସବ୍ ଅରିଜିନାଲ ଶାଢ଼ୀ ମାନେ କମ୍ ପ୍ରାଇସରେ ଦିଆଯିବ ଆପଣଙ୍କୁ, ପୁରା କମ୍ ପ୍ରାଇସରେ। ଭାବି ନାଇଁ ଥିବେ ଯେ ଏତେ ରେଟ୍ରେ ବି ସମ୍ବଲପୁରୀ ଡବଲ ଧଡ଼ି ମାନେ ମିଲବା ବୋଲି। ଆଉ ଗୋଟେ ଦେଖମା, ଡିଜାଇନ ଅଛେ ଏଟା। ଗ୍ରୀନ କଲର ରେ ଅଛେ ଏଟା। ତାର ବଡି ଆସବା ଦେଖୁନ୍, ଏନ୍ତା ଅଛେ ଡିଜାଇନ। ଏଟା ତାର ଆଁଚଲ ହେବା। ବ୍ଲାଉଜ ପିସ୍ ଇନ ରେଡ୍ କଲର ରେ ଆସିଯିବା। ଆଉ ଗୋଟେ ଦେଖମା ବ୍ଲୁ କଲର ରେ। ଦେଖମା ଏନ୍ତା ଆସବା ଡିଜାଇନ। ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ କମ୍ ପ୍ରାଇସ ରେ ପାଇପାରବେ। ବହୁତ କମ୍ ପ୍ରାଇସ ଅଛେ ଇହାଦେ ରେଟ୍ ମାନେ। ଅଫ୍ ସିଜନ ଅଛେ, ସେଥିର୍ ଲାଗି ରେଟ୍ ମାନେ ବହୁତ କମି ଯାଇଛେ। 1000-1500 ଟଙ୍କା ଗୋଟେ ଗୋଟେ ଶାଢ଼ୀରେ, ସବୁ ଶାଢ଼ୀରେ କମି ଯାଇଛେ, ପୁରା ଫୁଲ୍ ଶସ୍ତା ଅଛେ ଇହାଦେ। ଇ ଶାଢ଼ୀ ମାନେ ଯଦି ମ୍ୟାରେଜ୍ ସିଜନ ରେ ଘିନବେ ବେଲେ 1000-1500 ଟଙ୍କା ଜାଦା ଦେଇକରି ଘିନବେ। ଯେନ୍ ରେଟ୍ ଦଉଛୁ ଆମେ, ଏଟାର 1000 ଟଙ୍କା, 1500 ଟଙ୍କା ଜାଦା ହେଇଯିବା ରେଟ୍। ଦେଖୁନ୍, ଏଟା ଆଁଚଲ ଅଛେ, ତାର ବଡିର ଡିଜାଇନ ଏନ୍ତା ହେବା, ଆଠ ଧଡ଼ି ବାଲା ଅଛେ ଏଟା, ଆଠ ଧଡ଼ି ବାଲା ଏନ୍ତା ହେବା। ଏ ଡିଜାଇନରେ ବହୁତଟେ କଲର ଅଛେ ଆମର ପାଖେ, ଦେଖାମି ଆପଣମାନଙ୍କୁ। ଆପଣମାନେ ଯଦି ଆମର ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରବାର, ସବସ୍କ୍ରାଇବ କରୁନ୍। ରେଗୁଲାର ଭିଡ଼ିଓ ମାନେ ଅପଲୋଡ ହଉଛେ, ଦେଖବାର୍ ଲାଗି ପାଇପାରବେ। ସମ୍ବଲପୁରୀ ଶାଢ଼ୀ ମାନେ ଅପଲୋଡ ହେଇଛେ ବି, ଯାଇକରି ଦେଖିପାରବେ। ଶାଢ଼ୀ ମାନେ ଯେନ୍ଟା ବି ଅର୍ଡର କରବାର ଅଛେ, କରିପାରବେ। କଟନ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ପ୍ରିଣ୍ଟେଡ ଶାଢ଼ୀ, ସବୁ ଶାଢ଼ୀ ମିଲିଯିବା। ପ୍ୟାଚ୍ ୱାର୍କ, ପାଟ, ସବୁ ଶାଢ଼ୀ ମିଲିଯିବା ଆମର ପାଖେ। All over India home delivery ହେବା, ଡେଲିଭରି ବି ହେଇପାରବା। ଦେଖୁନ୍, ଏଟା ଆସବା କୋଣାର୍କ ଡିଜାଇନ, ଡବଲ ଧଡ଼ି ବାଲା ଏନ୍ତା ହେବା। ଦେଖୁନ୍, ବଡି ଡିଜାଇନ ଏଟା ଅଛେ। ଏଟା ତାର ଆଁଚଲ ହେଇଯିବା ଏନ୍ତା। ଦେଖୁନ୍, ଶାଢ଼ୀ ମାନେ ବହୁତ ବଢ଼ିଆ ବଢ଼ିଆ ଡିଜାଇନ, କମ୍ ପ୍ରାଇସ ରେ ମିଲବା, ରେଟ୍ ମାନେ ବହୁତ ବଢ଼ିଆ ଅଛେ। ଏଟା ଗୋଟେ ଆସବା ଦେଖୁନ୍, ଡବଲ ଧଡ଼ି ବାଲା। ଏଟା ମାଛ ଧଡ଼ି ବାଲା ନାଇଁ ସେ, ଚାରବାଡ଼ିଆ ଧଡ଼ି ଅଛେ ଏଟା। ଦେଖୁନ୍, କେନ୍ତା ଅଛେ ଶାଢ଼ୀ, ବହୁତ କମ୍ ପ୍ରାଇସ ରେ। କେତେ ରେଟ୍ ଥିବା ବୋଲି ଭାବୁଛନ୍ ଆପଣ? କମ୍ ସେ କମ୍ ଏଟା 5000, 6000 ଥିବା ବୋଲି ଭାବୁଛନ୍। 5000, 6000 ନାଇଁ ନ ଶାଢ଼ୀ, ବହୁତ କମ୍ ଧଡ଼ି ବାଲା, ବହୁତ କମ୍ ପ୍ରାଇସ। ଏ ଶାଢ଼ୀ ମାନେ ଥିଲା 5000, 5500 ଥିଲା ମ୍ୟାରେଜ୍ ସିଜନ ରେ। ଇହାଦେ ରେଟ୍ ମାନେ କମି ଯାଇଛେ, ଓନ୍ଲି 3999। ଦେଖୁନ୍, ଏଟା ଆସବା ଡବଲ ଧଡ଼ି, ଏଟା ବି ହେନ୍ତା ରେଟ୍ ଆସବା, ବହୁତ କମ୍ ପ୍ରାଇସ ହେବା ଏଟା ବି। ଦେଖୁନ୍, ଏଟା ତାର ବଡି ଅଛେ। ଆଁଚଲଟା ଦେଖେଇଦେମା ଆପଣଙ୍କୁ, ଯଦି ପସନ୍ଦ ଆଇବା ବେଲେ ଆପଣମାନେ ଅର୍ଡର କରିବେ ବେଲେ ତାର ଆଁଚଲ ଡିଟେଲ୍ସ ଫଟୋଟା ଆଉ ଥରେ ପଠେଇଦେମୁ ଆପଣମାନଙ୍କୁ। ଦେଖୁନ୍, ଏଟା ଗୋଟେ ଆସବା ଡିଜାଇନ, ଏନ୍ତା ଆସବା ଡବଲ ଧଡ଼ି ବାଲା ବି। ଏଟା ବି ବହୁତ କମ୍ ପ୍ରାଇସ ହେବା, ରେଟ୍ ମାନେ ବହୁତ କମ୍ ହେବା। ଏଟା ଦେଖୁନ୍, ଏଟା ଗୋଟେ ଦେଖମା, ସପ୍ଟା ଡିଜାଇନ ଅଛେ, ବଡି ସାରା ଏନ୍ତା ସପ୍ଟା ହେବା। ଦେଖୁନ୍, ଏନ୍ତା ହେବା ସପ୍ଟା ଡିଜାଇନ। ଇନ ବ୍ଲାଉଜ ପିସ୍ ନାଇଁ ଆସେ, ବିନା ବ୍ଲାଉଜରେ ଆସବା ଏ ଶାଢ଼ୀଟା। ବ୍ଲାଉଜ ନାଇଁ ଦେବାର ଇନ। ଏଟା ବ୍ଲାଉଜ ଆସବା, ଏଟା ଦେଖୁନ୍, ଏ ଡିଜାଇନ। ପେପର ଡିଜାଇନ ଅଛେ, ଏନ୍ତା ହେବା ଡିଜାଇନ ଦେଖୁନ୍। ଆଁଚଲଟା ବି ବଢ଼ିଆ ଆସବା। ଆଉ ଗୋଟେ ଦେଖମା ଡିଜାଇନ, ଏଟା ଦେଖୁନ୍, କୋଣାର୍କ ଡିଜାଇନରେ ଅଛେ, ଏନ୍ତା ଆସବା ହାଫ ହାଫ ଡିଜାଇନ ଟାଇପରେ। ଦେଖୁନ୍, ଏଟା ତାର ବଡି ଆସବା। ଏ ଡିଜାଇନ ନା ବହୁତ ଡିଜାଇନ ଆମର ଚ୍ୟାନେଲରେ ଅପଲୋଡ ହେଇଛେ, ଯାଇକରି ଦେଖି ପାରବେ ଆପଣମାନେ। ଭଲ୍ ପ୍ରାଇସରେ ମିଲିଯିବା ଶାଢ଼ୀ ମାନେ, ବହୁତ କମ୍ ପ୍ରାଇସରେ ମିଲବା। ହୋଲସେଲ ପ୍ରାଇସରେ ଆମେ ଦଉଛୁଁ ଆପଣମାନେ କଷ୍ଟମର ମାନଙ୍କୁ ପୁରା ଅରିଜିନାଲ ଶାଢ଼ୀ ମାନେ କମ୍ ପ୍ରାଇସରେ। ଦେଖୁନ୍, ଏଟା ଆସବା ଡିଜାଇନ, ଏନ୍ତା ହେବା। ଆଉ ଡିଜାଇନ ମାନେ ତ ସବୁ ଦେଖା ହେଇଛେ। ଏଟା ଦେଖୁନ୍, ଡବଲ ଧଡ଼ି ବାଲା, ଡବଲ ଧଡ଼ି ମେରୁନ୍ କଲର ବାଲା, କମ୍ ରେଟ୍, ବହୁତ କମ୍ ପ୍ରାଇସ। ଏଟା ଆସବା ଦେଖୁନ୍, ସପ୍ଟା ମାଛ ଧଡ଼ି ହେଇଛେ, ସପ୍ଟା କାମ ବି ହେଇଛେ, କଷାପାଲି ଡିଜାଇନ। ଦେଖୁନ୍, ଏନ୍ତା ହେବା ତାର ଆଁଚଲ ହେବା, ବଡିର ଡିଜାଇନ। ପସନ୍ଦ ଆଉଛେ ସ୍କ୍ରିନଶଟ ନେଇକରି ପଠାଉନ୍, ଅର୍ଡର କରୁନ୍। ଅର୍ଡର କଲେ ନାଇଁ ଡରୁନ୍, ଯେନ୍ଟା ପସନ୍ଦ ଆଉଛେ ସେଟା ପହଞ୍ଚିଯିବା ଆପଣଙ୍କୁ 3ରୁ 4 ଦିନ ଭିତରେ, ଅଲ୍ ଓଭର ଓଡ଼ିଶା, ଅଲ୍ ଓଭର ଇଣ୍ଡିଆରେ ମିଲିଯିବା। ଦେଖୁନ୍, ଏଟା ଡବଲ ଧଡ଼ି ବାଲା ଅଛେ। ଏଟା 3999 ଟଙ୍କା, ଓନ୍ଲି 3999। 6000, 5000 ଟଙ୍କାର ଶାଢ଼ୀ 3999ରେ ଦିଆଯିବ ଆପଣଙ୍କୁ।